ଫ୍ରେଣ୍ଡସ୍, ନମସ୍କାର। Welcome back to my channel ଆହ୍ନା ମସ୍ତି ସମ୍ବଲପୁରୀ ବ୍ଲଗିଂକେ। ଆଉ ଏବେ ଟାଇମ୍ ହେଇଗଲାନ 7:10, ଆଉ ମୁଇଁ ଏଇଟା ବାହାରିଛେଁ ଦେଖ। ବ୍ଲଗ୍ଟା ଷ୍ଟାର୍ଟ କରିଦେଇଛେଁ ସକାଲୁ, ଆଉ ଜର୍ ଜର୍ ହଉଛେ, ଭଲ୍ ନାଇଁ ଲାଗ୍ବାର୍ ତ ଆଉ କିଛି ଆଗ୍କେ ଦେଖେଇ ନାଇଁ ପାରି, ନହେଲେ ବ୍ଲଗ୍ଟା ତ ଷ୍ଟାର୍ଟ କରିଦେଇଛେଁ। ତ କାଣା କାଣା ଦେଖେଇ, ସକାଲୁ ଷ୍ଟାର୍ଟ କରିଛେଁ, ଦେଖେଇଛେଁ, ଯାହା ବି ହେଇଛେ ଦେଖୁନ୍। ତାପରେ ଯିମା ମନ୍ଦିରକେ। ଆରେ ବାପାକେ ଖୁଲି ଦେ। କାଣା ହେ ପେଣ୍ଟ? ଓହୋ, ମଗାଲ କେଁ ଫେର୍? କେବେ ଏଇଟା ମଗେଇଛ? ଦେଖ। ଫାଡ଼ ତ ପୁରା ଦେଖମା ପେଣ୍ଟ। ଡିଜାଇନ ଗୁଟେ, କଲର ଅଲଗା। ଭଲ୍ ଲାଗୁଛେ ତ କପଡ଼ାଟା? ଭଲ୍ ଲାଗୁଛେ, ଭଲ୍ ଲାଗୁଛେ, ପୁରା ସଫ୍ଟ ଅଛେ। କେନ୍ ସାଇଜ୍ କାଣା ଯେ ଦେଖ, ଫେର୍ ମଗାସ ଆନସ ଘିନିକି ଆଉ ନାଇଁ ଲାଗେ। ହଁ? ବଡ଼ଟା। ହଁ, ପେଟ୍ ବାହାରଲା ନ ବି ଚଲବା ବଡ଼ଟା। ଏଟା ତ, ଏଟା ଖୋଲ ତ। ଏଇଟା ଖୋଲ ତ, ଏଇଟା ଖୋଲ ତ। ଭଲ୍ ଲାଗୁଛେ ରେ କପଡ଼ା। ଠିକ୍ ଅଛି, ଏଇଟା ଛାଡ଼ି ଯିବା କେଁ? ଏ ପ୍ରିଣ୍ଟେଡ୍ ଅଛି। ନା ଛାଡ଼େ। ହଁ? ନା ଛାଡ଼େ। ପଙ୍ଖା ଚଲଉଛ, ମୋର ମା ନାଇଁ। ମୁଇଁ ଭିଡିଓ ବନଉଛେଁ, ସେଥିର୍ଲାଗି ଫ୍ୟାନ୍ ନାଇଁ ଚଲାବାର୍। ଫ୍ୟାନ୍ ଚଲାଲେ ଟିକେ ସଁ ଆବାଜ ଆଏସି। ହଁ, ପିନ୍ଧବା ହେଲା। ହଁ, ପିନ୍ଧିକି ଦେଖବା ରେ, ଓହୋ, ପିନ୍ଧିକି ଦେଖବା ରେ। ବାଇଟା ତ ବେଶୀ ବଡ଼ଟା କାଏଁ ଯେ? ହେଁ? ଓହୋ। କେନ୍ତା ଅଛେ? ଭଲ ଲାଗଲା? ହେ ଗୁଟକ ବେଶୀ ଭଲ ଲାଗୁଛେ ଏଥିରୁ। କପଡ଼ା ସେମ୍ ଅଛେ ଦୁଇଟା। ମୁରି ମାରେ, ଚଲୋ। ଆନା ପିନ୍ଧିଛେ ତ ବାବାର ପ୍ୟାଣ୍ଟ, ଠିକ୍ ଅଛେ। ଯେ ପ୍ୟାଣ୍ଟ ଉପରେ। ଓ, ଗୋମର ଧନ। ଇଦୁର ସାଙ୍ଗେ ଡ୍ରେସ୍ ମଗା ହେଇଥିଲା ତ ଇଟା କେନ୍ତା ପଛେ ଆସଲା? ଆଜିକା ଫେର୍ ଜନ୍ମାଷ୍ଟମୀ ଦିନ ଗୋରୁ ମାତାକେ ଖାଇବାର୍କେ ଦେବାର୍କେ ମିଲିଛି କେତେଟା ରୁଟି? ତିନିଟା ରୁଟି ଅଛେ। ଖାଇଦେଲା ରେ ବେଟା, ଦେଖିଲେ? ଖାଇବାର୍କେ ଦେଲା ହେତିଲେ ଆମର୍ ପଛେ ପଛେ ଆଉଛେ ଗାଇଟା। ଆଜି ଜନ୍ମାଷ୍ଟମୀ ଦିନ ତାହାକେ ଖାଇବାର୍କେ ଦେଇଛୁଁ, କିଛି ପୁଣ୍ୟ ମିଲବା। ଆମେ ଯାଉଛୁଁ ନଡ଼ିଆ ଘିନି। ବେଲବୁଡ଼ାକେ ଯିମୁ ମହାପୁରୁ କରି ତ ନଡ଼ିଆ ଘିନି ଯାଉଛୁଁ। ଆହ୍ନା କୁରକୁରି ଖାଇବା ତ ସେ ସେଥିର୍ ଲାଗି କେତେ ଖୁସ୍। ଓହୋ, ମତେ ହେଇଯାଇଛେ ଜର୍, ଆଉ ମୁଇଁ ଫେର୍ ବି ଜନ୍ମାଷ୍ଟମୀ ଉପାସ କରିଛେଁ। ତ ଠିକ୍ ଅଛେ, ଚାଲ, ମୁଇଁ ଆଏସି ଆଘୋ ଆନିକି ନଡ଼ିଆ। ହାଇ ଫ୍ରେଣ୍ଡସ୍, ମୁଇଁ ବାହାରିଛେଁ ପୂଜା କରି ଯିବାର୍ ଲାଗି। ଆଉ ଏବେ ଟାଇମ୍ ହେଇଛେ 7:10, ଆଉ ବର୍ଷା ଜୋର୍ ହଉଛେ, ତାପରେ ଚଡ଼କ୍ ଘିଡ଼ଘିଡ଼ି ଯାହା ବି ନାଇଁ ସବୁ ମାରୁଛେ। ଦେଖୁନ୍, ଯଦି ଆପଣମାନେ ଶୁନି ପାରୁଥିବେ ବେଲେ ବି କିଆନେ। ମୁଇଁ ଦେଖୁନ୍ ବାହାରି ବୁହୁରା କରି ରେଡି। ଦେଖୁନ୍ କେନ୍ତା ବାହାରିଛେଁ, କିଛି ନାଇଁ, ସିମ୍ପଲ୍ ଶାଢ଼ୀଟେ ଖାଲି ପିନ୍ଧିଛେଁ ଆଉ ଇୟରିଙ୍ଗସଟେ ଖାଲି ପିନ୍ଧିଛେଁ, ଆଉ କିଛି ନାଇଁ। ତ ଏନ୍ତା ଅଛେ, ଯିମି ବୋଲି ଭାବୁଛେଁ ମନ୍ଦିରକେ। ସବୁ ରେଡି କରିକି ରଖିଛେଁ, ହେଲେ କାଁ କର୍ମା, ଇଆଡ଼େ ବର୍ଷା ଜୋର୍ ହଉଛେ, ତାପରେ ଚଡ଼କ୍ ବି ମାରୁଛେ, ଯେନ୍ଟା କି ଯିବାର୍କେ ଟିକେ ଡର୍ ଲାଗୁଛେ। ତ ଛାଡୁ, ବର୍ଷା ଟିକେ କମୁଛେ କି କେନ୍ତା କି ଦେଖୁଁ, ତାପରେ ଯିମା କି ଯାଇ ହଉଛେ କି ନାଇଁ ଯେ ବି କିଏ ଜାନେ। ହେନ୍ତି ବି ମତେ ଫେର୍ ଭଲ୍ ନାଇଁ ଲାଗ୍ବାର୍ ବେଲିକେ ଆଉ ଟିକେ ଜର୍ ଜର୍ ଲାଗୁଛେ। ତ ଠିକ୍ ଅଛେ, ମୁଇଁ ଯଦି ମନ୍ଦିରକେ ଯିମି ବେଲେ ଦେଖାମି, ସେନୁ କାଣା କାଣା କେନ୍ତା ହଉଛେ ଯେ, ଆଉ ଯଦି ନାଇଁ ଯାଇ ପାରମି, କାଁ କର୍ମା। ତ ଠିକ୍ ଅଛେ, ଆପଣମାନେ ଭିଡିଓରେ ଯୋଡ଼ି ରହୁନ୍। କେନ୍ତା ମେଘ ଦେଖୁନ୍। ମୁଇଁ ଭିଡିଓ ଟିକେ ଏଟା ବନେଇ ନଉଛେଁ, ଡରି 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 ବନଉଛେଁ। ଦେଖୁନ୍ କେନ୍ତା ହଉଛେ ଯେ। ବାପରେ, ମତେ ଏନ୍ତା ହେଲେ ଡର୍ ଲାଗେ। ଫଟୋଟେ ନେଇ ନିଅ, ପ୍ଲିଜ୍। ନାଇଁ ନିଅ। କାଁ ହେଲା? ଆଜି ପାଇଁ ମନା ଅଛି। କିଏ କହିଲା? ମନା କରିଛି, ମାନେ ମନା କରିଛି, ଖାଲି ଫଟୋ ନେବେ। ଆଚ୍ଛା। ବୋଇଲେ କ୍ୟା ଥିଲେ ମନା କଲେ? ମୁଁ କହି ନି ପାରେ ସେଟା। ମନା କରିଛି, ଫଟୋ ନେବେ, ମନା କରିବ, ଯିଏ ବି ଥିବ। ଜଣେ ନେଲେ ପରେ। ମାନେ ଫଟୋ। ନାଇଁ ବୋଇଲେ। ଠିକ୍ ଅଛେ, ନାଇଁ ବୋଲଛନ୍ ବେଲେ ଆଉ କାଣା କରବ? ନାଇଁ ବୋଇଲେ। ନାଇଁ, ମନା କରିଛନ୍, ନାଇଁ ନିଅ। ଆଉ ବାହାରକେ ଆସଲି ବେଲେ, ନିଅ ଫଟୋ ତ, ମୁଇଁ ତ ଇହାଦେ ନେଇଥିଲି ବୋଲୁଥିଲେ। ହେ, କିଏ କି ସେନ ସାନ ବାବୁ କି କାଇଁ। ପୂଜା କରିକିରି ଜଷ୍ଟ ଆସିଛେଁ ଏବେ। ବର୍ଷା ନି ଛାଡ଼ବାର୍, ବାଇକରେ ଯାଇଥିଲି। ଆଉ କରିବା ଗୁଟେ ଉଡ଼ିକି ଯାଇଥିଲି, ଭିଜିଗଲା। ବହୁତ ବର୍ଷା ହଉଛେ। କିଆନା ଆଜି ନାଇଁ ଗଲେ ଛାଡ଼େ। ଆଉ ପୂଜାଟା କରିକି ପଲେଇ ଆସିଛେଁ। ବାକି ଏ ପୂଜା ତ ନୁହେଁ କରବାର୍ ତେ। ମୁଇଁ ଖାଲି ମନ୍ଦିରରେ ପୂଜା ଦର୍ଶନ କରିକି ପଲେଇ ଆଇଛେଁ। ହଁ, ଆଗକେ ଦେଖୁନ୍ ପରେ ମୁଇଁ କାଣା ଖାଇମି ଯେ, କାଣା ଖାଇମି ସେଟା। ଉପାସ ପାଏନ୍ ନାଇଁ ପିଇବାର୍ ତା ଜିନିଷ ତ। ହେନୁ ଦେଇଛନ୍ ସେଟା ଟିକେ, ତୁଳସୀ ପତର୍ ଟିକେ ଆଉ ପାଦୁକା ପାଏନ୍ ଟିକେ ଦେଲେ ଯେ ପିଇଛେଁ। ଏଟା ଟିକେ ଜଷ୍ଟ ଇହାଦେ ଭୋଗଟା ଖାଇଲି। ପାଏନ୍ ନୁହେଁ ପିଇବା ତାର୍ ମୁଇଁ ଜାନିଛ। ଚିଡ଼ଉଛନ୍ ମତେ। ଏତେ ଭୋଗ ଧର। ଆନାକେ ଛାଡ଼ିକି ଯାଇଥିଲୁ। ବର୍ଷା ହଉଥିଲା ତ ତାକେ କହିଲି କି ନାଇଁ ଯା ବୋଲି, ବେଲେ ହଁ ବେଲା। ମୋର୍ ଧନ ମାନସି ନା ବେଟା। ମୋର୍ ସୁନା ମାନସି ଗୋ କଥା। ଏ ନଡ଼ିଆ ଖା। ଖା ନେ। ଚାଲନ୍ ଖାନା ବନାମା, ତାପରେ ଖାଏମା। ମତେ ମେଡିସିନ ଖାଇବାର ଅଛି, ମୁଇଁ ସେଥିର୍ଲାଗି ଖାନା ଖାଇଲେ ବି ଚଲେ। ନହେଲେ ମୋର୍ ମୁଡ୍ ଏତେ ଜୋର୍ ଇଟା ଲାଗଲାନ ଯେ ଦିହି ବି ପୁରା ପେନ୍ ହେଲାନ, ବଡିଟା ରଙ୍ଗେ ମୋର୍ ଜର୍, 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 ଜର୍। ଖାଲି ପେଟଟା? ଠିକ୍ ଅଛି, ମେଡିସିନ ଆଉ ଖାଲି ପେଟଟା ଖାଇବାର୍କେ ପଡ଼ବା, ତାପରେ କିଛି ଖାଇକିରି ଟିକେ, କିଛି ଖାଇକିରି ବେଲେ ହେନ୍ତା କାଣା ଖାଏମି? ପୁରୀ ଖାଏସନ୍ ମାନେ ବୋଲଛନ୍, ଲୁଚି ବନେଇ ନେମି। ଆଉ ସୁଜି ହାଲବା ଟିକେ କର୍ମି, ସେଟା କରିକିରି ଖାଇନେମି, ମୋର୍ ଖାନା ହେଇଯିବା। ମତେ ଭୋଗରେ, ମୁଇଁ ସକାଲୁ ପାଏନ୍ ନୁହେଁ ପିଏ, ଭୋଗରେ ମତେ କିଛି ନାଇଁ ଲାଗବାର୍, ମତେ ଦିହି ମୁଡ୍ ନା ପେନ୍ ହଉଛି ଯେ ସେଟା ମତେ ଦୁଃଖ ଲାଗିଯାଉଛି ପୁରା। ନା କହ ତ, ମାନେ ଉଠତି ବେଲ୍ ଲାଗୁଥିଲା। କରିଛେଁ ଯେହେତୁ ପୂଜାଟି ତ ବାଧ୍ୟ ଯିମି, ତ ସେଥିର୍ଲାଗି ଗଲି। ଆଉ ଏବେ କରିକି ଆସି ଆଇଲିନ, 8 ବାଜିଛେ, ବେଶୀ ଟାଇମ୍ ବି ନାଇଁ ହୁଏ। ଲାଗି ଯାଏସି 12 ପରେ, ଯେ ପୂଜା ମାନେ କରବାରଟା ଯେନ୍ଟା କି ମହାପ୍ରଭୁ ଜନ୍ମ ଏସବୁ କରବେ। ତ ସେତେବେଲେ ତ ମୁଇଁ ସେନ ରହି ନାଇଁ ପାରେ, ମତେ ମୋର୍ ହାଲତ ଖରାପ ହେଇଯାଇଛେ, ମାନେ ତ ଇଚ୍ଛା, ବହୁତ ଇଚ୍ଛା ଥିଲା ଫେର୍ ଯିମି ଆଉ ପୂଜା ସେଟା କରବା, ନାଇଁ କରିପାରେନ। ଆଉ ଥରେ ନେକ୍ସଟ ଟାଇମରେ ଯଦି ଥିମା ବେଲେ ଦେଖମା ଆଉ। ବଲେ ବଲେ, ବଲେ ବଲେ। ଆନା ଖାଉଛେ ନଡ଼ିଆ, ମୁଗ, ଆପଲ୍ ବି ରେ ବେଟା ଆଜି। ଗରମା ଗରମ ଅଛି। କାଣା ଖାଇମି ଦେଖ, ଦେଖବ ଭଲ ବୋଲୁଥିଲ ବୋଲେ ଲୁଚି ନିଜେ ବନେଇଦେଲା ଯେ। କି ଭାଗ୍ୟ ମୋର। ଦେଖୁନ୍। କାର୍ କାର୍ ଘରେ ଏନ୍ତା ବି ହେସି କେଁ, ମତେ କମେଣ୍ଟ କରିକି ବତାବେ। ମୋରଟା ତ ଠିକ୍ ଅଛେ। ସାବାସ୍। ଖାଇ ଖାଇ କରୁଛ କି କେନ୍ତା? ହାଁ? ନଡ଼ିଆ। ନଡ଼ିଆ ଖାଉଛ। ମୁଇଁ ଭାଲ ଏଟା ଖାଇଦେଲ ନା ବୋଲେ। ହଁ। ଫୁଲି ଫୁଲି। ଦେଖ। ବହୁତ ବଢ଼ିଆ ଫୁଲିଛେ ପୁରା। ବଢ଼ିଆ ସେ ବନେଇ ଜାନୁଛନ୍, ଏକ୍ସପର୍ଟ ଆନ୍। ତ ଦେଖୁନ୍, ମୋର୍ ଇନୁ କିଛି ହେବା, ଏଟା ସେଟ୍ କରବାର୍, ଏଟା ଭିଡିଓ ବନାବାର୍, ସେଟ୍ କରବାର୍ ଟିକେ ସୁବିଧା ନାଇଁ ହୁଏ, ସେଥିର୍ କିଚେନ୍ ରହତି ହାତେ ଧରିକିନା ଦେଖାବାର୍ କେ ପଡ଼୍ସି। କେନ୍ଟା ଲଟକି ଗଲା? ଆଗରୁ ବେଲି ଦେଲା ନା? ନାଇଁ, ନାଇଁ, ଇଟା ନାଇଁ ଲଟକି। କାଏଁ ଯେ ନାଇଁ ଲଟକି? ମୁଇଁ ଯେତେବେଲେ ଅଟା ସାନିଛେଁ ନା, ତେଲ୍ ଟିକେ ଦେଇକିନା, ଇଟା ଟିକେ ତାର୍ ମମ୍ ଟିକେ, ତେଲ୍ ଟିକେ କହୁଛେଁ, ମମ୍ ଟିକେ ଦେଇକିନା ଇଟା କରିଥିଲି, ଯେନ୍ଟା କି ନାଇଁ ଲଟକି। ଦେଖ। ଜନ୍ମାଷ୍ଟମୀ କରବାର୍ ପୁସାଲା ମତେ, ମତେ ବନେଇକିରି ଖାଇବାର୍ କେ ଦେବେ, ମୁଇଁ ଖାଏମି। ତ ବଢ଼ିଆ ନା? ଏନ୍ତା ସବୁଦିନ କରମି, ଯଦି ବନେଇକିରି ଖାଇବାର୍ କେ ଦେବ ବୋଲେ ସବୁ ଉପାସ। ହାଁ? ସାଲାଇନ୍ ଲାଗ୍ବା ସକାଳୁ। ହାଁ? ସାଲାଇନ୍ ଲାଗିଯାଏ ଇଆଡ଼େ ବୋଧେ। ସାଲାଇନ୍ ନାଇଁ ଲାଗେ, ତମେ ବନେଇକିରି ଖାଇବାର୍ କେ ଦେବ ତ ସାଲାଇନ୍ ଆଉ କାଣା? ତମେ ଥିଲେ ଆଉ କିଛି ଇଟା ନାଇଁ, ସବୁ ବେମାରୀ ଯାହା ଅଛେ ସବୁ ଗାୟବ। କେତେ ବଢ଼ିଆ ଛାନୁଛନ୍ ଖାଲି ଦେଖୁନ୍। ଜନ୍ମାଷ୍ଟମୀ ସ୍ପେଶାଲ ଲୁଚି ପୁଡ଼ି ଆଉ ସୁଜି କା ହାଲୁଆ। ଦେଖୁନ୍, ଏଇଟା ଯେନ୍ଟା କି ମୁଇଁ ଟାଇଟ୍ କରି କହିଛେଁ, ଆଉ ଏଇଟା ପିସ୍ ପିସ୍ କରି କାଟି ହେବା। ତାପରେ ସବଜିରେ ବନିଛେ ଆଲୁ ସବଜି। ଏଇଟା ମୋର୍ ଲାଗି ନୁହେଁ, ମୁଇଁ ହାଲୁଆରେ ହିଁ ଖାଏମି।